ହାଏ, ହେଲୋ, ନମସ୍କାର। ଆଜି ବନଉଛେଁ ମୁଇଁ ଦହି ପଖାଲ୍। ଦହି ପଖାଲ୍ ଲାଗି ମୁଇଁ ଭାତ୍‌କେ ଗାଲି ଦେଇଥିଲି, ଆର୍ ଭାତ୍‌ରେ ହିଁ ପାଣି ପକେଇ ଦଉଛେଁ। ଏଟା ଗରମ୍ ଭାତ୍, ସେ ଲାଗି ପାଣି ପକେଇକିନା ଗୋଟେ 40 ମିନିଟ୍ ରଖିଦେଲି ଥଣ୍ଡା ହେବାର୍ ଲାଗି। 40 ମିନିଟ୍ ରଖିଦେଲା ପରେ ମୁଇଁ ଇଆଡ଼େ ନେଇକେ ମାଛ୍ ଟିକେ ଫ୍ରାଏ କରିଦେଲି। କାଁ ଯେ ବୋଇଲେ ଦହି ପଖାଲ୍ ସାଙ୍ଗେ ମାଛ୍ ଭଜା, ୱାଓ, ପୁରା ବଢ଼ିଆ କମ୍ବିନେସନ୍ ଥିସି। ତ ମାଛ୍ ଏଇଟା ମାର୍କେଟରୁ ନେଇ ଆସିଥିଲେ, ତ ସେଇଟା ମୁଇଁ ମାଛ୍ ଟିକେ ଫ୍ରାଏ କରିଦଉଛେଁ। ଆଉର୍ ମାଛ୍ ଫ୍ରାଏ କରି ସାରିଲା ପରେ ମୁଇଁ ଦୌଡ଼ିଲି ଲେମ୍ବୁ ଆଣବାର୍ କାଜେ, ଯେନ୍ଟାକି ଆମର୍ ବଡ଼ ବାପା ଘର ବଗିଚାରେ ଲେମ୍ବୁ ଅଛେ, ଯେନ୍ଟାକି ବହୁତ ବହୁତ ସାରା ଆସିଛେ। ତ ଲେମ୍ବୁଟା ବହୁତ ଉପରେ ଥିଲା, ତ ମୁଇଁ ତୋଲି ନାଇଁ ପାରଲି। ସେ ଲାଗି ଘରେ ଯେନ୍ ଲେମ୍ବୁ ଥିଲା ସେଟାକେ, ବଡ଼ ବାପା ଘରେ ଯେନ୍ ଲେମ୍ବୁ ଥିଲା ସେଟାକେ ମୁଇଁ ଧରିକିନା ପଲେଇ ଆସଲି। ତ ପଲେଇ ଆସଲା ପରେ କଢ଼େଇ ଗରମ କଲି, କଢ଼େଇରେ ତେଲ୍ ପକାଲି। ଆଉ ହୁଏତ କଢ଼େଇ ତେଲ୍‌ଟା ଟିକେ ଗରମ ନାଇଁ ହେଇଥିବା, ମୁଇଁ ଲଙ୍କାକେ ପକେଇଦେଲି, କାଏଁଯେ ବୋଇଲେ ଭୋକ୍‌ଟା ଅଧିକ ଲାଗୁଥିଲା। ତ ଦହି ପଖାଲ୍ ହେଇଥିବା ଆର୍ ମାଛ୍ ଭଜା ହେଇଥିବା, ଭୋକ୍ ନାଇଁ ଲାଗେ, ଏଇଟା ଇମ୍ପସିବଲ୍ କଥା। ଭୋକ୍‌ଟା ଲାଗି ଆସିଥିଲା, ସେ ଲାଗି ମୁଇଁ କଢ଼େଇ ବସେଇଦେଲି, ତେଲ୍ ପକେଇଦେଲି, ତାପରେ ଭୃସିଙ୍ଗା ପତ୍ର ପକେଇଦେଲି, ଦହି ପକେଇଦେଲି, ଲୁଣ ପକେଇଦେଲି, ତାପରେ ଭଲସେ ଘାଣ୍ଟି ଦେଲି। ତାପରେ ଯେନ୍ ଦହି ରଖିଥିଲି, ସରି, ଯେନ୍ ପଖାଲଟା ରଖିଥିଲି, ସେନ ଦହି ଟିକେ ପକେଇଦେଲି, ଆଉ ଯେନ୍ ଲେମ୍ବୁ ନେଇକିନା ଆସିଥିଲି, ସେ ଲେମ୍ବୁକେ ତିନ୍ ଫାଲ୍ କିନି କାଟିଦେଲି, ଆଉ ସେ ପଖାଲରେ ପକେଇଦେଲି। ତାପରେ ଛୁଙ୍କ ଦେଇକିନା ଯେନ୍ ଦହିଟା ରଖିଥିଲି, ସେଟା ପଖାଲରେ ଢାଲିଦେଲି। ତ ଆମର୍ ତ ଦହି ପଖାଲ ରେଡ଼ି ହେଇଗଲା, ଏବେ ତାକେ ଆମେ ବାଢ଼ି ନେବା। ତ ଦହି ପଖାଲ ମୁଇଁ ବାଢ଼ି ନେଇଛେଁ। ଆକ୍ଚୁଆଲି ପଖାଲଟା ଆମେ ତିନ୍ ଲୋକ୍ ଖାଏମୁ, ତିନ୍ ଭାଇ ଭଉଣୀ ଖାଏମୁ। ତ ଦହି ପଖାଲ, ଆଉ ଆଲୁ ଚଟକା, ଆଉ ମାଛ୍ ଭଜା। ତ ଯଦି ଭିଡ଼ିଓଟା ଭଲ୍ ଲାଗୁଛେ ବୋଇଲେ ଲାଇକ୍, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆର୍ ଖରା ଦିନେ ଦହି ପଖାଲଟା ନିଶ୍ଚୟ।